First online delivery start. ଆଉ ନୁହେଁ ଆସେ, ଦେଖମା ଚାଲ କେନ୍ତା କରୁଛେ। Hello my YouTube family, welcome back my channel. ଆଜିର ବ୍ଲଗ୍ରେ ସମସ୍ତଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ସମସ୍ତେ ଭଲ୍ ଥିବେ। ଜୟ ମା ସମଲେଇ, ଜୟ ଜଗନ୍ନାଥ। Good morning all of you. ବଡ଼ ଝିଅ ଗଲାନ ସ୍କୁଲ, ସାନ ଝିଅ ଆଜି ଯିମା ତାର ସ୍କୁଲ ଟିକେ। ଦେଖି। ସାନ ଝିଅର ସ୍କୁଲ ଯିମା ଆଜି। ଆଉ ତାର୍ ପରେ ଚାଲୁନ୍ କାଣା କରୁଛେ, ଆଜିର ଅପଡେଟ୍ ଦଉଛେଁ। ଆଉ ମୁଇଁ ରେଡି ନୁହେଁ ହୁଏ, ଇଭା ରେଡି ହେଇ ସାରିଲାନ। ଆଉ ହଜବେଣ୍ଡ ଯାଇଛନ୍ ଗାଧି। ଆଉ ମୁଇଁ ରେଡି ହେମି, ଡ୍ରେସ୍ ଖାଲି ପିନ୍ଧିଛେଁ, କୁଣେ କୁଣା ନୁହେଁ ହୁଏ, କିଛି ମଖାମୁଖି ନୁହେଁ କରେ, ରେଡି ହେଇକି ବାହାରୁଛେଁ। ଆଉ ଇଭାର ପାଉଡର ମଖା ଦେଖ। ଭୂତ। ଭୂତ ବନିକିରି ଆଇଛେ। ଯା ଭଲସେ ସଫା କରବୁ ଯା। ଭୂତ, ଏ, ଯା। ଭୂତ। ଆମେ ପଲେଇଛୁଁ ଛୁଆର ସ୍କୁଲ, ଆଉ ଭିତରେ ଗରମ ଲାଗୁଥିଲା, ସେଥିର୍ ଲାଗି ୱେଦର ଠିକ୍ କରିଥିଲା ବେଲେ ମୁଇଁ ପଲେଇଛେଁ ବାହାରକେ। ମୋର୍ ଝିଅ ଯାଇଛେ ଏଣ୍ଟ୍ରାନ୍ସ ଦେବାର୍ ଲାଗି, ଆଉ ନୁହେଁ ଆସେ, ଦେଖମା ଚାଲ କେନ୍ତା କରୁଛେ ଯେ ସେ। ଟିକେ ଜଣା ନାଇଁ ପଡ଼ବାର୍, ଯେହେତୁ ମୁଇଁ ଦୁରିଆ ଅଛେ, ଜୁମ୍ କରି କରି ଏଟା ରେକର୍ଡ କରୁଛେଁ। ଆଉ କେନ୍ ସ୍କୁଲରେ କାଣା କିଛି ତ ମୁଇଁ ନାଇଁ ଜାନି, ହେଥିର୍ ଲାଗି ଭିଡ଼ିଓ ନାଇଁ ବନାବାର୍, ଟିକେ ଟିକେ କ୍ଲିପ୍ ନଉଛେଁ ଅପଡେଟ୍ ଦେବାର୍ ଲାଗି। ଆଉ କେନ୍ ସ୍କୁଲ ଆଇଛୁଁ, କେନ୍ ସ୍କୁଲରେ ଆଡମିସନ୍ କରମୁ ଯେ ମୁଇଁ ପଛେ ବତଉଛେଁ ଆଗକେ। ବାକି ଛୁଆମାନଙ୍କର କ୍ଲାସ୍ ଚାଲିଛେ ସଭେ। ସ୍କୁଲଟା ହଉଛେ ବଡ଼ ସ୍କୁଲ ଏ, ବାକି ମତେ ଏତେ ଖାସ୍ ନାଇଁ ଲାଗ୍ବାର୍, ବାକି ନାଁ ଅଛେ ତାର୍। ଭ୍ୟାନ୍ ବି ଅଛି, ବସ୍ ବି ଅଛି। ଆସବାର୍ ହେଇଗଲାନ ଅଧା ଘଣ୍ଟା। ଏଣ୍ଟ୍ରାନ୍ସ ଦଉଛନ୍, କେଁ ଏଣ୍ଟ୍ରାନ୍ସ ନଉଛନ୍ ଯେ କିଏ ଜାନିଛେ ଛୁଆର। ଏଡ଼କି ଛୋଟ ଛୁଆର ଏଣ୍ଟ୍ରାନ୍ସ ଦିଆ ଲାଗୁଛେ। ମୁଇଁ ଫାର୍ଷ୍ଟ ଟାଇମ୍ ଜାନଲି। ହଉ, ଦେଖାଯାଉ କାଣା କରୁଛେ ମୋର୍ ଝିଅ ଯେ, ଆସଲେ ଫେର୍ ଅପଡେଟ୍ ଦଉଛେ। ମୁଇଁ ବସିଛେ ବାହାରେ, ଆଉ ହଜବେଣ୍ଡ ଠିଆ ହେଇକରି ଦେଖୁଛନ୍ ସ୍କୁଲର ବାହାରେ, ଯେନ୍ଟା କି ଝିଅ ଦଉଛେ ଭିତରେ ଏଣ୍ଟ୍ରାନ୍ସ। ଆ ଦେଖ। ସୋନୁ, ଲେଖଲୁ ସବୁ? ହେଁ? ଲେଖଲି। ଲେଖଲୁ ତ? ମୋର୍ ଝିଅର ପାଉଡର ପୁଛିକରି ବି ଟିକେ ଉବକି ଯାଇଛେ। ଟିକେ ଦୁରିଆ ଯା ତ, ନାଇଁ ଆସବାର୍ ଯା। ହୋ, ଯେତେବେଲେ ଦେଖବ ଖାଲି ଚୁମା ଦଉଛି। ମୋର୍ ଝିଅ ଏଣ୍ଟ୍ରାନ୍ସ ଦେଇକି ପଲେଇ ଆସଲା ନା ବେଟା? କେନ୍ତା ଲାଗଲା ତତେ? ତତେ ଡର ଲାଗଲା? ନାଇଁ। ନାଇଁ ଲାଗଲା? ମୋର୍ ଝିଅ ତ शेरनी है, शेरनी। ନା ବେଟା? ସବୁ ଜିନିଷ ପୁରା ପରଫେକ୍ଟ କରସି। ପାପା କାଣା କଥା ଲାଗୁଛ? ହଁ, ଏଇନୁ ଖଡ଼ା ହେଇଛି। ଡାକୁଛନ୍ କେ ପାପା? ଡାକୁଛନ୍। ଚାଲ ଯିମା ଭିତରକେ। सर, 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 मैं सर निकलवा दूंगा, मैं स्कूल से। କାଁ ଖାଉଛ ବୋ? ମୋର୍ ଦୁକାନ ବଡ଼ଟା ସଭେ ଜାନିଛ। ଆଜି ବ୍ରେକଫାଷ୍ଟ ଅନଲାଇନ୍ ଡେଲିଭରି ଷ୍ଟାର୍ଟ। କାଣା କାଣା ଖାଉଛ? 2.5 ଜାନୁ ଏତେ ଗୋ। ଦେଖ, ଇଆଡ଼େ 850, ଇଆଡ଼େ ଗଲାନ, ମୁଡ଼ ଗଲାନ। 2.5 ପୁରା କାଟି। ଭଲସେ କାଟ ଆର୍ ଗୋଲ ଗୋଲ ପୁରା ସେ ଏଟା ଦେବ। ନାନୀ, ଏଇଟା ଟେଙ୍ଗନି ଏନେ ଗୋ, ଏଇଟା ଛୋଟ ଛୋଟଟା। ଏଇ ଯିବେ ବାହାରକେ, ଖାଲି ମା ଝିଅ ଅଛୁ। ଦେଖିଲି ବେଲେଟା। ଦେଶୀ ଚିଙ୍ଗଡ଼ି ମାନେ। ଏଇଟା ପଲାମି ବାହାରକେ, ଏଇଟା ଧରିକି ଖାଲି ଦେଶୀ ବାସି ହେ। ମୋର୍ ସାନ୍ ଝିଅ ଖାଏ ନାଇଁ, ମୋର୍ ବଡ଼୍ ଝିଅ ଖାଏବା, ମୁଇଁ ଖାଏମୁ ଖାଲି। ତମେ କେନେ ଖାଇବ, ମାମା? ଇ ଭା। ଇଭା। ଏ ଇଭା, ଫିସ୍ ନିଆ ହଉଛେ, କାଣା ଖାଇବୁ? ଫିସ୍ ଖାଇବା ନା ବେଟା? ଆମେ ପଲେଇଛୁ ମାଛ ବଜାର। ଇଟା ଅଛେ ମୋଦିପଡ଼ା ନା? ମୋଦିପଡ଼ାର ମାଛ ବଜାର, ଯେନ୍ଟା କି ହଜବେଣ୍ଡ ସବୁଦିନ ଇନୁ ନେସନ୍, ଯେନ୍ଟା କି ଭଲ୍ ମାଛ ମିଲସି। ଆଉ ଇଟା କାଟୁଛନ୍ ନାନୀ। କେ ମାଛ କାଟୁଛ? ରୋହି ମାଛ ବୋଇଲ ନେ? ମତେ ରାଉଣ୍ଡ ପିସ୍ ଭଲ୍ ଲାଗ୍ସି, ସେଥିର୍ ଲାଗି ରାଉଣ୍ଡ ପିସ୍ ଲାଗି ପଛରଟା ଏଟା ନିଆ ହେଇଛେ। ନହେଲେ ପେଟ୍ର ମୋର୍ ହଜବେଣ୍ଡ ବାଛିଥିଲେ, ଯେନ୍ଟା କି ଚାଲିଛେ ମାଛ କଟିଂ। ଏଇଟା ମାଛ, ସବୁ ମାଛ ରୋହି ମାଛ ହେ ନାନୀ? ସବୁ ରୋହି। ଦେଶୀ ଚିଙ୍ଗଡ଼ି ବି ଅଛି, ଦେଶୀ ଚିଙ୍ଗଡ଼ି। ନାନୀ, ଠୁର ଟୁରା କେଭେ ନାଇଁ ମିଲେ କେଁ ଇଆଡ଼େ? ଆମେ ସଦେ ବରଗଡ଼ ଛାଡ଼ଲା ଦିନୁ ଠୁର ମାଇ ନୁହେଁ ପାଉଁ। ବରଗଡ଼େ ମିଲସି ହୋ ଠୁର ବହୁତ। ବରଗଡ଼େ ଠୁର ମାଛ୍ ମିଲସି। ଆମେ ବରଗଡ଼ ଛାଡ଼ଲା ଦିନୁ, ଇନୁ ଆଏଲା ଦିନୁ କେଭେ ନାଇଁ। ତମେ ତ ନାନୀ ଖାଲି ହେଟା ଦେସ ଆଉ କାଣା। ନାନୀ ଖାଲି ଚିଙ୍ଗଡ଼ି ଦେସନ୍ ମତେ, ଆର୍ କିଛି ନାଇଁ। ଠୁରର ଟେଷ୍ଟ ଅଲଗା ହେ, ଯାହା କଲେ। ହେଆଡ଼େ ବହୁତ ମିଲସି। ଆମର୍ ବରଗଡ଼େ ପ୍ରାୟ ମିଲସି। ସକାଲୁ ଯିବ ବେଲେ ପାଇବ ବହୁତ। ପୁରା ରାଉଣ୍ଡ ପିସ୍, ସବୁ ରାଉଣ୍ଡ ନା? ଶୁଖାଟେ। ମରେଇ କରି ରଖିଦେସନ୍। କିଛି ନାଇଁ। ଇଟା ହଉଛେ ମାଛ ବଜାରଟା ଅଛେ ମୋଦିପଡ଼ା ପୋଲିସ କ୍ୟାଣ୍ଟିନର ସାମନାରେ। କାଣା ନେବ? ଦେଶୀ ଚିଙ୍ଗୁଡ଼ି, ବଡ଼ ମାଛ ଅଛି, ଆସ, ଛାଞ୍ଚ ଚିଙ୍ଗୁଡ଼ି। ବାକି କମ୍ ବସାସନ୍। ବାକି ଇନୁ PHD ଫିଲ୍ଡରେ ବେଶୀ ବସାସନ୍ ନା? କାଣା? PHD। ନା, ନା, ବସାବ। ନା ବସାବାର? ସବୁ ସେନୁ ବସାସନ୍ ନା। କେନୁ? ଆମର ସେ ଗୋଲ ବଜାର ଭିତରେ ବି ଆନସନ୍ ନା? ହଁ, ଇନୁ ଆନସି ଆର୍ ଇନୁ ବସାସନ୍ ନା, ବୋଲେ ଆମର ବୁଲୁଦାର ବଜାର। ଓହୋ। ଡବଲ ଜରି କଲ? ଦରକାର ନାଇଁ। ଯେ, ଆଦେ ଅଲଗା ଜାଗା ଟିକେ ଯିମୁ ତ। ବେଲେ ଇଆଡ଼କେ ନେ ଏବାର ନାଇଁ ନ ବେଲେ ନେଇ ଆସୁ ବୋଇଲୁ। ଯେ ଇ କାତି ଅଲଗେଇଛେ ତ ଭଲସେ? ହଁ। 8, 8:30ରୁ ଆମର୍ ହେଇଗଲା 11 ବାଜିଗଲା। ଆଉ ହନି ବି ପଲେଇ ଆଇଲା ସ୍କୁଲନୁ, ତାକେ ଆଜି ତାର୍ ନ୍ୟୁ I card ମିଲଲା। ତାର୍ ପରେ ଆଉ ଗୁଟେ ଜିନିଷ ତାକେ ମିଲିଛେ, କାଣା ମାମା ଦେଖେଇ ଦେ। କ୍ୟାଲେଣ୍ଡର। କ୍ୟାଲେଣ୍ଡର ମିଲିଛେ, ଯେନ୍ଟା କି ବହୁତ ଖୁସି ଅଛେ। ତାକର୍ ସ୍କୁଲର ହି। ଆଉ ହନି ଇହାଦେ ଯିବା ଗାଧି ପାଧି ଖାନା ପିନା। ମୁଇଁ ଯାଉଛେଁ ମାଛ ଆନିଛେଁ, ମାଛ ବନାମି। ଆଉ ଝିଅ ଯାଇଛେ ତାର୍ ବାପାକେ ୱାଟର ବୋଟଲ ଦେବାର୍ ଲାଗି। ଆଉ କାରର ଚାବି ଥିଲା ବେଲେ କାରର ଚାବି ନେଇ ଦେଇଛେ। ଆମେ ଯାଇଥିଲୁ ସ୍କୁଟିରେ ନା ମାମା? ହଁ। ଇହାଦେ ଘରର କାମ ଷ୍ଟାର୍ଟ। ହଁ, ଖୁଲୁଛେ ମାମା, ଖୁଲୁଛେ। ବାପାକେ ଚାବି ଦେଲୁ? ହଁ। କାଁ କରି ହସୁଛୁ ଏତେ? କାଲେ ବାପା ମତେ ଗୋଟେ ଗିଫ୍ଟ ଦେଇଛନ୍, ଦେଖ। ଆରେ ବାଃ, ତମେ ତଲକେ ଗଲେ ତ ଫାଇଦା ଅଛେ। ହେଁ? ଆଜି ମାମା ତମର ଆଡମିସନ ହେଇଗଲା, ଖୁସି ଅଛ? ହଁ। ଆଜି ଆମର ଇଭାର ସ୍କୁଲର ଆଡମିସନ ହେଇଗଲା ଗାଇଜ୍, ଯେନ୍ଟା କି ଆମର ଇଭା ଖୁସ୍ ଅଛେ, ଇଥିର୍ ଲାଗି ବି ଜ୍ୟାଦା ଖୁସ୍ ଅଛେ, ଏଥିର୍ ଲାଗି ବି। ଏଥିର୍ ଲାଗି ବି ତ ଜୁସ୍ ଆନିଛେ। ଓହୋ, ଜୁସ୍ ଆନିଛ। ओके, खाना पीना करमा। ऊपर बैठ के नहीं पढ़ाई करते, नीचे बैठ के पढ़ाई करते हैं। क्यों? आपको मम्मी मना किए थे ना उस दिन। हाँ। नीचे बैठोगे? हाँ। ठीक है, नीचे बैठो, होमवर्क कंप्लीट करो, ठीक है? यस। मैं जाती हूँ दीदी को नहाने नहीं, खाना देने। हाँ, खाना देने जा रही हूँ। बाय। बाय। Okay, done. ମୋର ଆଏଲା ବେଲକେ ସରି ଯାଇଥିବାର କଥା, ହେଲା? ହଁ। ତଳେ ବସିକିରି ପଢ଼, ହେଲା? ହଁ। ଆମେ ଆମେ ଗାଧି ପାଧି କରି ଏନ୍ଜୟ କରମୁ। ଏଥିଲାଗି ଆମେ ଇନୁ ହିଁ ବନ୍ଦ କରୁଛୁ ଏଣ୍ଡ। କାଣା କହେଲା ଯେ କେ କେ ବୁଝଲ କହେବ। ଆଉ ମୁଇଁ ବ୍ଲଗ୍ଟା ଇନୁ ହିଁ ଏଣ୍ଡ କରୁଛେଁ ଗାଇସ୍। କାଁ ହେଲା ଯେ ବେଲେ ମୋର୍ କିଛି ବି କାମ ନାଇଁ ହେଇ, ମୁଇଁ ସକାଲୁ ହିଁ ବାହାରି ଯାଇଥିଲି ଗାଧି ପାଧି କରି। ଆଦି ଛୁଆମାନେ ଯେହେତୁ ସ୍କୁଲ, ତାମାନେ ସ୍କୁଲ ବେଲେ ଇଭା ତ ଆଜି ସ୍କୁଲ ନାଇଁ ଯାଇ, ଆଉ ହନି ସ୍କୁଲରୁ ଆଇସେ, ତାକେ ଖାନା ପିନା ଦିଆହେବା, ଯେହେତୁ ମର୍ଣ୍ଣିଂ କ୍ଲାସ୍ ଚାଲିଛେ। ଆଉ ଏବେ ଗାଧବା ହନି, ଆଉ ତାର୍ ପରେ ମୋର୍ ରନ୍ଧା ବଢ଼ା ବି କିଛି ଷ୍ଟାର୍ଟ ନାଇଁ ହୁଏ, ସେଥିର୍ ଲାଗି ବ୍ଲଗ୍ଟା ଇନୁ ଏଣ୍ଡ କରୁଛେ। ଆଉ ବ୍ଲଗ୍ ଦେଖିକି କହେବ ହେଲା, ଆଉ ମସ୍ତ ଖାଅ ପିଅ ଏନ୍ଜୟ କର।